ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଫିର୍ ସେ ନୂଆ ବ୍ଲଗ୍ ଥି ସ୍ୱାଗତ। ତ ଆଶା କରୁଛେ ସଭେ ଭଲ୍ ଥିବେ, ବଟ୍ ଆଜ୍ ଗୁଟେ କଥା କହେବାର୍ ଥିଲା। ଯେନ୍ ମୁଇଁ ଛତୁ ଫାର୍ମିଂ କରିଥିଲି, ବଟ୍ ଗାଇସ୍, ଏଖେନ୍ ଯାକ ସକ୍ସେସ୍ ନାଇଁ ମିଲେ। କାଣା କଥା କି, ପହେଲେ ନୁ ମୁଇଁ ଫାର୍ଷ୍ଟ ଟାଇମ୍ ଏଟା କରୁଛେଁ। ଆଉ ଇନେ ସେଟା କିଛି ମୁଇଁ ନାଇଁ ଜାନି, ଫିର୍ ବି ପକେଇ ଦେଇଛେଁ, କରିଦେଇଛେଁ। ସକ୍ସେସ୍ ହଉଛେ ତ ଫିର୍ ସେ ନୂଆ ଭିଡ଼ିଓ, ନୂଆ ବ୍ଲଗ୍ ବନାମା, ଆଉ ତୁମକେ ମାନକେ ଫିର୍ ସେ ଦେଖାମା ଆଉ ଗୁଟେ ଭିଡ଼ିଓ ଥି। ତ ଗାଇସ୍, ଆମର୍ ଘରେ କେନ୍ତା ଫୁଲ୍ ଲଗା ହେଇଛେ, ହେଟା ପହେଲେ ଦେଖି ପକାଅ, ସେନୁ ଦେଖାମା ଛତୁର ବେଡ଼୍ କେନ୍ତା ଲଗା ଯାଇସି ଯେ। ଘରେ ଆମର୍ ଫୁଲ୍ କେନ୍ତା ଲଗା ହେଇଛେ, ଦେଖି ପକାଅ ଟିକେ। ଦେଖ ଫ୍ରେଣ୍ଡସ୍, କେନ୍ତା ଲଗା ହେଇଛେ, ମସ୍ତ ପୁରା ଧୋବ୍, ପିଙ୍କ ଆଉ ଏଟା କାଣା ଅରେଞ୍ଜ କଲର୍ ସବୁ ଅଛେ ଗାଇସ୍। ଦେଖ ଫ୍ରେଣ୍ଡସ୍, ଇଟା ତିନିଟା ବେଡ଼୍ ହିଁ ଲଗା ହେଇଛେ, ଲେକିନ୍ ଗୁଟେ ନିହା ଫୁଟେ। ଦେଖ, ପୁରା ଗୁଟେ ହିଁ ନିହା ଫୁଟେ। ଏକ, ଦୋ, ତିନ୍, ତିନିଟା ବେଡ଼୍ ଲଗାଇଛେ। ଇଆଡ଼େ ଫିର୍ ବେଡ଼୍ ଲଗାବାର୍ ଲାଗି କାମ୍ ଚାଲିଛେ ଏଟା, ପୁରା କାମ୍ ଚାଲିଛେ ଏଟା। ଏନ୍ତା ନାଇଁ ଲଗାବ ବେଲେ ଏଟା ପୁରା ମାନେ ତଲ୍ ନେ ଦେବ ବେଲେ ଏଟା ଡିଆଁ ବି ଲାଗି ପାରନ୍ତ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ କେନ୍ ଭିଡ଼ିଓ ବନାସି ଦେଖି ପାରୁଥିବେ, ଛତ୍ ଉପରେ ଭିଡ଼ିଓ ବନା ହେସି ଗାଇସ୍। ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରବେ। ନେକ୍ସଟ ଭିଡ଼ିଓ ସେ ଫିର୍ ଭେଟ।